7 କ୍ଲାସ୍ ଗଣିତ ପ୍ରକାଶ, ପେଜ୍ ନମ୍ବର 41ରେ ନିଜେ କରି ଦେଖ ନେ ପ୍ରଶ୍ନ ଦିଆଯାଇଛି। ପ୍ରଶ୍ନରେ କହୁଛେ, ନିମ୍ନ ପରିପ୍ରକାଶ ଗୁଡ଼ିକର ଉଭୟ ପାର୍ଶ୍ୱର ମାନ ପରିବର୍ତ୍ତନ ନ କରି ଶୂନ୍ୟ ସ୍ଥାନରେ ସଂଖ୍ୟା ଓ ବାକ୍ସ ମଧ୍ୟରେ ଚିହ୍ନ ବ୍ୟବହାର କର। ତ ଆମକେ କହୁଛେ, ଦୁଇଟା ପରିପ୍ରକାଶ ଦିଆଯାଇଛି, ଉଭୟ ପାର୍ଶ୍ୱର ମାନ ପରିବର୍ତ୍ତନ ନି କର୍ମା। ବାକ୍ସରେ କାଣା ହେବା ଚିହ୍ନରେ, ଆଉ ଇ ବାକ୍ସରେ କାଣା ଚିହ୍ନ ହେବା, ଆଉ ଏ ଯେନ୍ ଶୂନ୍ୟ ସ୍ଥାନ ଅଛି, ଏଗୁରାଥି କେନ୍ କେନ୍ ସଂଖ୍ୟା ଆମେ ଲେଖ୍ମା ହେଲେ ଉଭୟ ପରିପ୍ରକାଶଟା ସମାନ ହେବା, ଉଭୟ ପାର୍ଶ୍ୱର ପରିପ୍ରକାଶ ସମାନ ହେବା, ଆମେ ଏଟା କର୍ମା। ଦେଖ, ବଣ୍ଟନ ନିୟମ ଅନୁସାରେ ଏଟା କରାହଉଛି। ଏନେ ଦୁଇଟା ପଦ ଦେଇଛି, ଆଉ ଏନେ ଗୋଟେ ସଂଖ୍ୟା ଦେଇଛି। ତ ପଦର ଇ ପଦଟା 6ଟା ତିନ୍ ଥର ସଙ୍ଗେ ଗୁଣନ ହେଇଛେ, ଆଉ ଇ 7ଟା ଏ 3 ସାଙ୍ଗେ ଗୁଣନ ହେଇଛେ। ଇଆଡ଼େ ଦେଖୁନ୍, 3 ଇଣ୍ଟୁ 6 ହେଲା, ଏଇଟା ପ୍ଲସ୍ଟା ପ୍ଲସ୍, ତାପରେ 3 ଇଣ୍ଟୁ 7। ଦୁଇଟା A ଆଉ Bଟା ଆମକେ ଏକ୍ଜାମ୍ପଲ୍ ଦେଇଛେ। ଇଟାକେ ଦେଖିକରି ଆମକେ C ଆଉ Cରୁ ଇଆଡ଼େ ଯେତ୍କି ତଲେ ଦିଆହେଇଛେ ସବୁ ଆମକେ କରି ଲାଗ୍ବା। ଇନେ ବି ଦେଖୁନ୍, ଇନେ ଥିଲା ବ୍ରାକେଟ୍ର, ଇନେକେ ବାମ ଆଡ଼େ ଗୁଣନ ହେଇଥିଲା, ଆଉ ଇ Bରେ ଦୁଇଟା ପଦର ଡାହାଣ ଆଡ଼େ ଗୁଣନ ହେଇଛି ଗୁଟେ ସଂଖ୍ୟା। ଇନେ ଦୁଇଟା ପଦର ବାମ ଆଡ଼େ ଗୁଟେ ସଂଖ୍ୟା ଗୁଣନ ହେଇଥିଲା। ତ ଏଟା ଯେନ୍ ଆଡ଼େ ବି ଗୁଣନ ହଉ, ବଣ୍ଟନ ନିୟମ ଅନୁସାରେ ଦୁଇଟା ପଦରେ ଇନେ 4 ଗୁଣନ ହେଇଛି, ଇନେ ଦୁଇଟା ପଦରେ 3 ଗୁଣନ ହେଇଛି। ଚାଲ ଏଟା କର୍ମା। ଦେଖ, ଇ 5 ପ୍ଲସ୍ 8, ଇନେ ଦୁଇଟା ପଦ ଅଛି, ଇନେ 3 ଗୁଣନ କରବାର ଅଛି, ହେଲା। ବୋଇଲେ ଆମେ 3 ଇଣ୍ଟୁ 5 ତ ଇନେ ଲେଖା ଅଛି, ଇନେ ପ୍ଲସ୍ ଚିହ୍ନ ଅଛି ବୋଇଲେ ଆମେ ଇନେ ପ୍ଲସ୍ ଚିହ୍ନ ଦେଇଦେମା। ଇନେ 3 ଇଣ୍ଟୁ 8 ହେବା, ସେକେଣ୍ଡ ପଦ 3 ଇଣ୍ଟୁ 8। ତାପରେ ଇନେ D କେ ଦେଖମା। ଦେଖ, ଇ ପଦ ଥି ଲେଖା ଅଛି କେତେ? 9 ପ୍ଲସ୍ 2 ଇଣ୍ଟୁ 4। ଆମେ 9କେ ଥରେ 4 ସଙ୍ଗେ ଇଣ୍ଟୁ କର୍ମା, ତାପରେ 2କେ ଥରେ 4 ସଙ୍ଗେ ଇଣ୍ଟୁ କର୍ମା। 9 ଇଣ୍ଟୁ 4 ତ ଅଲରେଡ଼ି ହେଇଯାଇଛେ, ଇ ପ୍ଲସ୍ ଚିହ୍ନଟା ଆମର ଇନେ ଆସିଯିବା, ଇନେ ହେଇଯିବା ଆମର 2 ଇଣ୍ଟୁ। ଇନେ ଦେଖୁନ୍, ଆମେ ଦେଖିଦେମା, ଇ ତାର ବାମ ପାର୍ଶ୍ୱ ଆଉ ଦକ୍ଷିଣ ପାର୍ଶ୍ୱ ଆମକେ ଦେଖି ଲାଗ୍ବା। ଇନେ ଦେଖ, ଇନେ କାଣା ଦେଇଛେ? ଇଣ୍ଟୁ 3 ଦେଇଛେ, ଆଉ ଇନେ କିଛି ନି ଦେଇ, ଗୁଟେ ପଦ ଦେଇଛେ ଆଉ ଗୁଟେ ପଦ ନି ଦେଇ। ତ ଆମେ ଯେତେ ବି ଲେଖିପାର୍ମା, କାଏଁ ଯେ ଇଆଡ଼େ କିଛି ନି ଦେଇ ନା, ଯଦି ଇଆଡ଼େ ଦେଇଥିତା, ବୋଇଲେ ଇଆଡ଼େ ଦେଖିକରି ଆମେ ଇଆଡ଼େ ପୁରା କରିଥିତା। ଆମେ ଇନେ ଦେଇଦେମା କେତେ? 5। ବୋଇଲେ ଆମେ କାଣା ଦେଖଲା, ଏଟା 3ଟା 5 ସଙ୍ଗେ ଥରେ ଗୁଣନ ହେଇଯିବା, ଆଉ 3ଟା, ଏ 3ଟା ଆମେ 4 ସଙ୍ଗେ ଥରେ ଗୁଣନ କରିଦେମା। ମଝିରେ ତ ପ୍ଲସ୍ ଚିହ୍ନ ଅଛି ନା, ଅଲରେଡ଼ି ପ୍ଲସ୍ ଦେଲା। ତାପରେ ଏଖେନ୍ ଦେଖୁନ୍, ଇନେ କେତେ ହେବା? ଇଆଡ଼ର ପରିପ୍ରକାଶକେ ଦେଖିଲେ ହେବା, 13 ଗୁଣନ 4 ଅଛି, ବୋଇଲେ ଇନେ 4 ଅଛି, ବୋଇଲେ ଇନେ କେତେ ହେବା? 13 ହେଇଯିବା। ଆଉ ଏଖେନ୍ 13 ଗୁଣନ 4 ଯଦି ହେଇଗଲା, ବୋଇଲେ 4 ଗୁଣନ 6, 13 ଗୁଣନ 4 ଆମର ଇନେ ହେଇଗଲା, 6 ଗୁଣନ 4 ହେବା। ତାରପରେ ଇଆଡ଼େ ଦେଖ, 3 ଇଣ୍ଟୁ 5 ପ୍ଲସ୍ 3 ଇଣ୍ଟୁ 4, ଏନେ ଆମର ରିପିଟ୍ ହେଇଛେ 3 3, ବୋଇଲେ ଏଟା 3 ହେଲା, ଏନେ 5 ବଚଲା ଆଉ 2 ବଚଲା ଆଉ ମଝିଥି ପ୍ଲସ୍, ବୋଇଲେ ମାନେ 5 ପ୍ଲସ୍ 2 ହେଇଯିବା। ତାପରେ ହେନ୍ତା ଏନେ 4 4 ରିପିଟ୍ ହେଇଛେ ବୋଇଲେ ଆମେ ବ୍ରାକେଟ୍ର ବାହାରେ 4 ଲେଖିଦେମା। ଆଉ ବଚଲା କେନ୍ଟା? 2 ଆଉ 3 ବଚଲା ବୋଇଲେ ଏନେ 2 ପ୍ଲସ୍କେ ପ୍ଲସ୍, ଏନେ 3 ଦେଇଦେବା। ତ ଆମର କମ୍ପ୍ଲିଟ୍ ହେଇଗଲା 1 ନମ୍ବର। ତାପରେ ନମ୍ବର Iଟା ଦେଖୁନ୍, ଇନେ ଫିର୍ ହେନ୍ତା ଦେଖିଦଉନ୍, 9ଟା 5 ସଙ୍ଗେ, 5ଟା 9 ସଙ୍ଗେ ହେଲା, 5ଟା 2 ସଙ୍ଗେ ହେବା, ସରଲା। ଇନେ 7ଟା ଥରେ 5 ସଙ୍ଗେ ହେଇଛେ, ଏଇଟା 7ଟା, 2ଟା 7 ସଙ୍ଗେ ହେବା, ସରଲା। ତାପରେ ଇନେ ଦେଖ, 5ଟା 8 ସଙ୍ଗେ ଥରେ, 5ଟା 3 ସଙ୍ଗେ ଥରେ, 5ଟା 8 ସଙ୍ଗେ ହେଇଯାଇଛି, ଇନେ ମାଇନସ୍ ଚିହ୍ନ ରହେବା, 5ଟା ଇନେ 3 ସାଙ୍ଗେ ହେବା। ତାପରେ ଇନେ ଦେଖ, 8ଟା 7 ସାଙ୍ଗେ ଥରେ, ଇନେ ମାଇନସ୍ ଚିହ୍ନ ଅଛି, ଇନେ ମାଇନସ୍ ଆସିଯିବା। ତାପରେ 5ଟା ଇନେ 12 ସାଙ୍ଗେ ଅଛି, 5 ଇଣ୍ଟୁ 12 ହେଇଯିବା। ଚିହ୍ନଟା ଆମର ମାଇନସ୍ ଅଛି, 5 ଇନେ କେତେ ହେବା ଆମେ ନି ଜାନି, ତ ଆମେ ନିଜେ କିଛି ନମ୍ବର ଦେମା। ଆଉ ଇନେ ଦେଇଦେମା, ଆମେ ଯେତେ ବି ଦେଇପାରମା, 4 ଦେଲେ 5 ଇଣ୍ଟୁ 4 ହେଇଯିବା। ଇନେ ତ କିଛି ନି ଦେଇଥିଲା ନା, ଆମେ 4 ଦେମା ବୋଇଲେ ଇନେ 4 ଆସିଯିବା। ଇନେ କେତେ ଅଛି? 15 ମାଇନସ୍ ଡ୍ୟାସ୍ ଇଣ୍ଟୁ 7। ତ ଇନେ ଆମର୍ କେତେ ହେବା? 15 ଇଣ୍ଟୁ 7। ଏ ମାଇନସ୍ ଚିହ୍ନଟା ଇନେ ଆସିଯିବା। ତାପରେ ଯେହେତୁ ଇନେ 6 ଦେଇଛେ, ବୋଇଲେ ଇଟା ଯିବା ଆମର୍ 6। ତାପରେ ଆମେ ଇନେ ଦେଇଛେ, ଦକ୍ଷିଣ ପାର୍ଶ୍ୱରେ ଦେଇଛେ 5 ଇଣ୍ଟୁ 9 ମାଇନସ୍ 5 ଇଣ୍ଟୁ 4। 5ଟା କମନ୍ ଅଛେ ବୋଇଲେ ବାହାରିଗଲା ବ୍ରାକେଟ୍ର। ଇନେ ହେଲା 9 ଅଛେ, ଇନେ 4 ଅଛେ, ଇନେ ହେବା 9 ଆଉ ଇନେ ହେବା 4। ତାପରେ ଦେଖ, ଇନେକେ 7ଟା କମନ୍ ଅଛେ ବୋଇଲେ ଆମର୍ 7ଟା ବ୍ରାକେଟ୍ର ବାହାରେ ଲେଖିଦେମା। ଇନେ 17 ଅଛେ ଆଉ ଇନେକେ 9 ଅଛେ, ଇନେକେ ଲେଖିଦେମା 17 ଆଉ ଇନେ ଲେଖିଲା 9। ତ ଆମର୍ 1 ନମ୍ବର କମ୍ପ୍ଲିଟ୍ ହେଇଗଲା। ଆମର୍ ଇଟା 2 ନମ୍ବର। 2 ନମ୍ବର କ୍ୱେଶ୍ଚନ୍ ଦେଇଛେ, ନିମ୍ନ ଗାଣିତିକ ପରିପ୍ରକାଶ ଗୁଡ଼ିକର ଉଭୟ ପାର୍ଶ୍ୱକୁ ଦେଖି ଶୂନ୍ୟସ୍ଥାନରେ ସ୍ମଲର ଦେନ୍, ଗ୍ରେଟର ଦେନ୍ ବା ସମାନ ଚିହ୍ନ ବ୍ୟବହାର କର। ଏଖେନ୍ ଆମେ ଦେଖିଦେମା। ଇନେ ବି ଦେଖ, ଇନେକେ 29 ଗୁଣନ ହେଇଛେ, ଇନେ ବି 29 ଗୁଣନ ହେଇଛେ। କିନ୍ତୁ 8ରୁ 5 ଗଲେ ହେଇଯିବା, 8ରୁ 3 ଗଲେ ହେଇଯିବା ଆମର୍ 5, କିନ୍ତୁ 3ରୁ 8 ଗଲେ କେତେ ହେଇଯିବା? ମାଇନସ୍ 5। ତ ମାଇନସ୍ 5 ଆମର୍ ଛୋଟ୍ ଏ, ଇଣ୍ଟୁ ତ ସେମ୍ ଅଛେ, ମାଇନସ୍ 5ଟା ଆମର୍ ଛୋଟ୍ ଏ, ତାହେଲେ କିନା ଆମର୍ ଇଟା ବଡ଼ ହେଲା। ତାପରେ ଏଇ ଦୁଇଟାକେ ଦେଖ, 15 ସାଙ୍ଗେ 9 ପ୍ଲସ୍ ହେଇଛେ ଆଉ ଇଣ୍ଟୁ ହେଇଛେ 18। କିନ୍ତୁ ଇନେ କାଣା ହେଇଛେ? ଇନେ 15 ସାଙ୍ଗେ ବି ଆମର୍ 18 ଇଣ୍ଟୁ ହେଇଛେ, ତାର୍ ସାଙ୍ଗେ 9 ସାଙ୍ଗେ ଇଣ୍ଟୁ ହେଇଛେ ଆମର୍, 9 ସାଙ୍ଗେ ବି ଇଣ୍ଟୁ ହେଇଛେ 18ଟା। ତ ଇଟା ଗୁଟେ ବଡ଼୍ ସଂଖ୍ୟା ବାହାରୁଛେ, ଦୁହିଟାକେ ଦେଖିଲେ, ଗୁଣନ କଲେ ବହୁତ ବଡ଼୍ ସଂଖ୍ୟା ବାହାରବା, ତାହେଲେ କିନା ଆମେ ଇଆଡ଼େ ବଡ଼୍ ଚିହ୍ନ ଦେଲା। ତାପରେ ଇନେ 23 ଅଛେ, ଇନେ ବି 23 ଅଛେ। ବୋଇଲେ ଇଟାର୍ ସାଙ୍ଗେ ବି 23 ଗୁଣନ ହେଇଛେ, ଇଟାର୍ ସାଙ୍ଗେ ବି 23 ଗୁଣନ ହେଇଛେ। 17 ସାଙ୍ଗେ ବି ଇଆଡ଼େ, 17 ସାଙ୍ଗେ ବି 23 ଗୁଣନ ହେଇଛେ, ପ୍ଲସ୍। ଇନେ ଅଛେ ଦେଖ ପ୍ଲସ୍, ଇନେ ଅଛେ ଦେଖ ମାଇନସ୍। ଆଉ ଇନେ 9 ସାଙ୍ଗେ ହେଇଛେ, ବୋଇଲେ ମାଇନସ୍ କଲେ କମିଯିବା, ପ୍ଲସ୍ କଲେ ଆମର୍ କେଁ ହେଇଯିବା? ବଢ଼ିଯିବା। ସମାନ ଅଛେ, ଇଟା ବନ୍ଧନୀ ଖୁଲିକରି ଲେଖା ହେଇଛେ, ବାକି ଚିହ୍ନଟା ଅଲଗା ଅଲଗା ଅଛେ। ତ ମାଇନସ୍ ଥି ଆମର୍ କମିଯିବା, ପ୍ଲସ୍ ଥି ବଢ଼ିଯିବା, ତ ଇଆଡ଼େ ଆମର୍ ଚିହ୍ନ ହେଇଯିବା। ତାପରେ ଇଟା ଦେଖୁନ୍, ଇନେ କାଁ ହେଇଛେ? 42ଟା 34 ସାଙ୍ଗେ ବି ଇଣ୍ଟୁ ହେଇଛେ, 42ଟା 28 ସାଙ୍ଗେ ବି ହେଇଛେ। ଇନେ 42ଟା 34 ସାଙ୍ଗେ ବି ହେଇଛେ, 42ଟା 28 ସାଙ୍ଗେ। ଇନେ ବି ମାଇନସ୍ ଅଛେ, ଇନେ ବି ମାଇନସ୍, ତା ମାନେ ଦୁଇଆଡ଼େ ସମାନ ଅଛେ। ଯଦି ଟିକେ ଆମେ ବନ୍ଧନୀ ଖୋଲିଦେମା ହେଲେ ଇଟା ହେଇଯିବା ଆମର ଆନ୍ସର। ତାପରେ ହେଲା ଏଟା ଆମର ନମ୍ବର 3। ନମ୍ବର 3ରେ କାଁ କହୁଛେ ଦେଖ, ଏନେ 2 into 1 plus 6 is equal 14। ଏହିପରି 14 ପାଇବା ପାଇଁ ଅଧିକ ସଂରଚନା ଅଛି କି? ନିମ୍ନରେ ଥିବା ଶୂନ୍ୟସ୍ଥାନ ପୂରଣ କର। ମାନେ କେତେ ଗୁଣନ କର୍ମା ଆଉ କେନ୍ ଦୁଇ ପଦକେ ଆମେ ଯୋଗ କର୍ମା ହେଲେ 14 ହେବା। ତାର ମାନେ ଦେଖ, ଆମେ 14 ଆମେ କେତେ ଗୁଣନ କର୍ମା ଆଉ କେନ୍ ଦୁଇଟା ପଦକେ ଯୋଗ କର୍ମା ହେଲେ ଆମର୍ 14 ହେବା। ତ ଆମେ ଜାନିଛୁ ଦୁଗୁନେ ଆମର୍ 14 ହଉଛି, ଆଉ କାଣା ହେବା? 2 ସତା 14 ହଉଛି। ତ ଆମେ 14 କେନ୍ତା କର୍ମା ଦେଖ, ଆମେ ତ ଦୁଇଟା ଜାନୁଛୁଁ ବେଲେ ଯଦି ଆମେ ଏନେକେ ଲେଖିଦେମା 2, ବେଲେ ଆମକେ 7 କରବା, 6 ଯୋଗ 1 ମାନେ 7 ଦୁଗୁନେ 14 ହେଲା। ହେନ୍ତା ଆମେ 2 ନେ କରିଦେମା, 5 ଯୋଗ 2 କର୍ମା ହେଲେ ବି 14 ହେବା। ହେନ୍ତା ଏନେ 7 ଯଦି କଲେ 1 ଯୋଗ 1 କଲେ 2 ହେବା, 7 ଦୁଗୁନେ 14 ହେଇ। ଏନେ ଯଦି 4 ଯୋଗ 3 କଲେ ବି 7 ହେବା, 7 ଦୁଗୁନେ 14 ହେବା। ତମେ ମାନେ ଆଉ ବି କରିପାରବ, ଚେଷ୍ଟା କରବ ଆଉ ଚାର୍ ପାଞ୍ଚଟା ନିଜେ କରବାର୍ ଲାଗି, ହେଲା। ତାପରେ ଏନେ ଦେଇଛେ ଦେଖ, 4 ନମ୍ବର, ନିମ୍ନରେ ଥିବା ପ୍ରତ୍ୟେକ ଚିତ୍ରରେ ଦିଆଯାଇଥିବା ସଂଖ୍ୟାଗୁଡ଼ିକର ସମଷ୍ଟି ଅତି କମରେ ଦୁଇଟି ଭିନ୍ନ ଉପାୟରେ ବର୍ଣ୍ଣନା କର। ଗାଣିତିକ ପରିପ୍ରକାଶ ମାଧ୍ୟମରେ ଏହା କିପରି ସମାଧାନ କଲ ଲେଖ। ଦୁଇଟି ଉପାୟ କହୁଛି, ଉପାୟ ଲେଖିଲା ଆମକେ, ଉପାୟ 1, ଆଉ ଗୁଟେ ଲାଗ୍ବା ଉପାୟ 2। ଇତାର୍ ଲାଗି ଇଆଡ଼େ ଲେଖ ଉପାୟ 1, ଉପାୟ 2। ଉପାୟ 1ରେ ଆମର ହେଇଯିବା, ଏନେ ଚାର୍ କେତେଟା ଦେଖୁଛୁଁ? ଏକ, ଦୁଇ, ତିନି, ଚାରି, ପାଞ୍ଚଟା, ବୋଇଲେ ପାଞ୍ଚଟି 4 ଅଛି। ତାକେ ଆମେ ଲେଖିପାରମା କେନ୍ତା? 5 ଗୁଣନ ଆଚ୍ଛା, ହେନ୍ତା ତାପରେ ଆଉ କାଣା ଲେଖ୍ମା? 1, 2, 3, 4, ଚାର୍ଟି 8 ଅଛି। ଇଟା କେତେ ହେଇଯିବା? 4 ଗୁଣନ 8। ଉପାୟ 2ରେ ଆମେ କେନ୍ତା ଲେଖିପାରମା? ଉପାୟ 2ରେ ଆମେ ଦେଖଲା 4, 4ଟା ଆମର୍ ରିପିଟ୍ ହଉଛି, ବେଲେ ଆମେ କାଁ କର୍ମା? 4କେ ବାହାର୍ କରିଦେମା। ଆଉ ବନ୍ଧନୀଥି କାହାକେ ଲେଖ୍ମା? ଯେଗୁରା ବଚିଛନ୍, 5 ବଚିଛେ। 8 ବଚିଛେ। ଗୁଣନ ଚିହ୍ନ ଦେଇଦେଲା, ଏନେ ଲେଖିଦେମା ଆମେ 5 ଯୋଗ 8। ଇଟାକେ ଯଦି ଆମେ ସଲ୍ଭ କରିଦେମା, ଲେଖିଲେ 5 ଚଉକ 20 ଯୋଗ 4 ଅଷ୍ଟା 32। ଆମର ଏ ଦୁଇଟାକେ ଆମେ ମିଶେଇ ଦେଲେ କେତେ ହଉଛି? 52। ହେନ୍ତା ଆମେ ଇଟାକେ ଯଦି ସଲ୍ଭ କର୍ମା ହେଲେ ଆମର ହେଇଯିବା କେତେ? 4 4 ଗୁଣନ 8 5 13, ଗୁଣନ 8 5 13, 4 ତିରି 12, 4 1 4 1 5। ତ ଆମେ ଦୁଇଟା ଉପାୟରେ ବି ଆମର୍ ଆନ୍ସର୍ ସେମ୍ ବାହାରଲା, ଇଟା ବି ଆନ୍ସର୍, ଇଟା ବି ଆନ୍ସର୍ ସେମ୍ ବାହାରଲା। ସେଇ ହେନ୍ତା ହେନେ ଉପାୟ 1ରେ ଆମେ କି ଇଟା ଇ ଚିତ୍ରକେ ବି ଦେଖିକରି ଆମକେ କରି ଲାଗ୍ବା। ଏନେକେ ଦେଖୁଛୁଁ କାଣା, ଏନେ କାଣା ଅଛି? 8ଟି 6 ଅଛି। ତାର୍ ମାନେ ଆମର୍ ଏଟା କେତେ ହେବା, କେନ୍ତା ହେବା? 8 ଗୁଣନ 6। ତାପରେ 5 କେତେଟା ଅଛି? 1, 2, 3, 4, 5, 6, 7, 8। 8ଟି 5 ଅଛି। ତାକେ ବି ଆମେ ଲେଖିଦେଲେ କେନ୍ତା ହେବା? 8 ଗୁଣନ 5। ଇଟାକେ ଯଦି ଆମେ ହିସାବ କରିଦେମା ହେଲେ ହେଇଯିବା 40 ଯୋଗ 5 ଅଷ୍ଟେ 40। ତ ଆମର୍ ଆନ୍ସର୍ ହେଇଯିବା 88, 88, 88। ଉପାୟ 2ରେ ବି ଆମେ ଏନ୍ତା ଲେଖି ପାର୍ମା। ଦେଖଲା, 8ଟା ରିପିଟ୍ ହଉଛେ ବେଲେ ଆମେ କାଁ କର୍ମା? 8କେ ବାହାରି ଆନିହେମା ବ୍ରାକେଟ୍ର ବାହାରେ, ଆଉ ଯେନ୍ଟା ରିପିଟ୍ ନି ହେଇ 6 ଯୋଗ 5 ହେଇଯିବା। ତାପରେ 8କେ 8 ଲେଖିଦେଲା, ଗୁଣନ ଦେଲା, 6 5 କେତେ ହେଲା? 11। ତାର୍ ଆନ୍ସର୍ ହେଇଗଲା ଆମେ 11 ଅଷ୍ଟେ 88। ତ ଆମର୍ ଇ ଆନ୍ସର୍ ଆଉ ଇ ଆନ୍ସର୍ କାଁ ହେଲା? ସମାନ ହେଇଗଲା। ତମେମାନେ ବୁଝି ଯାଇଥିବ, ଏଟା କରି କରି ଆନବ।